ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛନ୍ ସଭେ? ମୁଇଁ ଉର୍ମିଲା, ଫେର୍ ଗୁଟେ ନୂଆ ଭିଡିଓରେ ସମକୁ ସ୍ୱାଗତ। ମୁଇଁ ଇଟା ଗାଧି କରି ଆଇଲି ଆରୁ ଖରା ତାପୁଛେଁ। ତମର ଆଡେ ଶୀତ କଲାନ ଭେଲ ଯେ ଖରା ତାପୁଛ ବୋଲି କେତେ ଜଣ ଇହାଦେ କମେଣ୍ଟ କରବେ। ହାୟ ହୋ, ଶୀତ କଲାନ ଟିକେ ଟିକେ। ଆଉ ତମର ଆଡେ ଯେ କାଣା ହାଲଚାଲ ସାଙ୍ଗମାନେ, କମେଣ୍ଟ କର। ତମର ଆଡେ ଧାନ ଦୁଆ ମୂଲ କଲନ କି ନି? ଇହାଦେ ତ ସଭେ ମେସିନରେ କାଟି ଦଉଛନ୍ ହୋ ଆଘର ବାଗିର, ଆଉ ଦା'ରେ କିଏ ଦାଉଛେ? ଗୁଟେ କଥା କହେମି ସାଙ୍ଗମାନେ, ଇହାଦେ ତ ଇଟା ଶୀତ ମାସ ଆଏ, ଦେହେ ଥଣ୍ଡା ରହେବାର କଥା, ଆମର୍ ଦେହେ କେନ୍ତା ତତୁଛେ ହୋ। Good question. କାଏଲ ମୁଇଁ ଆମର୍ ନଦୀକେ ଗାଧି ଯାଇଥିଲି ଯେ କିନି ମୋର୍ ଗୋଲ୍ଡ ସାଗୁନ ପାନି ଉହଲି ଗଲା। 2 ଦିନ ମାଖିଥିଲି ଖାଲି, ବାଧି ଯାଉଛେ ହୋ। ସାଗୁନର କଥା କହେଲି ଯେ ସୋର୍ ହେଲା, ଇଟା ତ ଶୀତ ମାସ। ଶୀତ ମାସେ କେନ୍ କେନ୍ ସାଗୁନ ମାଖବାର କଥା ଜାନଛ? ଶୀତ ମାସେ ମାଖବାର ସାଗୁନ ତ ବହୁତଟେ ଅଛେ, ଫେର୍ ବି ସନ୍ତୁର, ପିୟର୍ସ, ଡୋଭ, ମାଇସର, ଗୋଲ୍ଡ ସାବୁନ ମାଖବାର କଥା। ସାଗୁନରେ TFM ବୋଲି ଗୁଟେ ଜିନିଷ ଥିସି, ଯାହାର ଫୁଲ ଫର୍ମ ହେଲା ଟୋଟାଲ ଫ୍ୟାଟି ମ୍ୟାଟର। TFM କାଣା ଏ ଯେ କହୁଛେଁ ଶୁନ। ଗୁଟେ ସାଗୁନରେ ଟୋଟାଲ କେତେ ଫ୍ୟାଟ ମିଶିଛେ, ସେଟାକେ TFM ବୋଲି କହେସନ୍। ସବୁ ସାଗୁନର TFM ଅଲଗା ଅଲଗା। ସବୁ ସାଗୁନର ଠୁକାନ ପଛାଡେ TFM କେତେ ପରସେଣ୍ଟ ଅଛେ ଯେ ଛୋଟ ଛୋଟ ଅକ୍ଷରରେ ଲେଖା ହେଇଥିସି। ଯେନ୍ ସାଗୁନରେ TFM 76% ଆରୁ ତାରନୁ ଅଧିକା ଥିବା, ଆମେ ସବୁବେଲେ ହେନ୍ତା ସାଗୁନ ମାଖବାର କଥା। ଠିକ୍ ଅଛେ ସାଙ୍ଗମାନେ, ଆଜିର ଭିଡିଓକେ ଇନ ରଖିଦେମା। ଭିଡିଓ ଯଦି ଭଲ୍ ଲାଗଲା, ଭିଡିଓକେ ଲାଇକ୍ କରିଦେବ। ଫେର୍ ଦେଖା ହମା ଆର୍ ଗୁଟେ ଭିଡିଓରେ। ତମେ ଯଦି ଫେସବୁକରେ ଦେଖୁଛ ବେଲେ ଆମର ଫେସବୁକ ପେଜକେ ଫଲୋ କରିଦେବ, ଆରୁ ୟୁଟ୍ୟୁବରେ ଦେଖୁଛ ବେଲେ ଆମର ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ରହିଲି ସାଙ୍ଗମାନେ, ବାଏ।